ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ। ଆଉ ମୁଇଁ ତ ଉଠଲିନ ଆକ୍ଚୁଆଲି ବହୁତ ଟାଇମ୍ରେ, 6 ବଜେ ସାୟଦ ଉଠଲିନ। ବାକି କାମ ବାମ ସାରି କରି ଫେର୍ ଗାଧା ଗୁଧି କରି କରି ରେଡି ହେଲି ନା। ମୋର 11 ବଜେ ଡ୍ୟୁଟି ଅଛେ, ମତଲବ କି ମୋର 1 ୱିକ୍ ପୁରା 11 ବଜେ ରହେବା, ଆର୍ 1 ୱିକ୍ ମୋର 10 ବଜେ ଡ୍ୟୁଟି ରହେବା। ତ ଏବେ ମୁଇଁ ଡ୍ୟୁଟି ଲାଗି ରେଡି ହେଇଗଲି ନା, ମାନେ ଟାଇମ୍ ଅଛେ ତ ଏବେ 10 ବାଜିଛେ। ତ ଯିମା, ଦେଖମା ଡ୍ୟୁଟିରେ ଆଜି କାମ କାଣା। ଆଜି ସଣ୍ଡେ ବେଲେ ଟିକେ କାମ ହେଇପାରେ। ତ ଦେଖେବି ଆପଣମାନକେ ସବୁକେ ଆଜିକେ କାଣା ନୂଆ କାମ ହେବା ବୋଲେ। ଦେଖମା ଆଜି, ଚାଲ ସାଙ୍ଗେ ରହିଥିବେ। ବନା ହଉଛେ ଖାଇବା ଲାଗି ଗୁଲଗୁଲା। ଆମ ଘରେ କିଣନା ଏକା ନି ନା, ଘରେ ଏକା ବନେଇ ଦେସି ନା ମୋର୍ ମା। ଗୁଲଗୁଲା ବନା ହଉଛେ। ଗୁଲଗୁଲା ହେଲା। ଏଟା ମୋର କଫି, ତରକାରୀ ଟିକେ ପୁରା ରାତିରଟା ଥିଲା ଯେ ଖାଇଦେବେ ନା, ଆରୁ ବସା ହେଇଛେ। ଏଟା ସାଙ୍ଗେ ଏଟା। ଚାଲ ଖାଇ ପିଇ କରି କଥା ହମା ଆରୁ। ହାଏ ସାଙ୍ଗମାନେ, ମତଲବ କି ଆଜି ସକାଲୁ କାମ ହଉଛେ ସାଲୁନରେ, ତ ଟାଇମ୍ ଟୋଟାଲି ନାଇଁ, ମତଲବ କି ଆସବାଟା ବି ମୁଇଁ ନାଇଁ କହିପାରେ କି ମୁଇଁ ଆସଲି ନା ବୋଲି କରି। ଆସଲି, ବ୍ୟାଗ ରଖଲି, ମାନେ ଟାଇମ୍ରୁ ଆଗେ ଆସଲି, ବ୍ୟାଗ ରଖଲି, ସାଙ୍ଗେ ସାଙ୍ଗେ କାମ ଷ୍ଟାର୍ଟ। ତ ଏବେ ସରଲା, ଫିର୍ କାମ ଆଗେ ଆସବା। ତ ଯେତେବେଲେ ଟାଇମ୍ ମିଲୁଛେ 10 ମିନିଟ୍, ତ ଖାଇ ଖୁଆ ଦେଇ କରି ରେଡି ହୁଁ ଆଗେ କାମ କରବା ଲାଗି। ଆର୍ ମୋର୍ ସାମନାରେ ଆଉ ଗୋଟେ ବି ମୋର୍ ଷ୍ଟାଫ୍ ମିରାଜ ଭାଇ, हाय तो बोलो। मिराज भाई का खाना खत्म हो गया है, अब जाएंगे वो, उनका क्लाइंट है। ମୁଇଁ ବି ଖାଇ ସାରିଛି, ଖାଇ କରି ତାପରେ ମୋର୍ ଆର୍ ବି କ୍ଲାଏଣ୍ଟ ଅଛନ୍, 5 ବଜେ ଅଛନ୍, ତ ମୁଇଁ ଖାଇ ଖୁଆ ରେଡି ହେଇଯାଇସି, ତାପରେ ଦେଖମା, ଆପଣମାନକେ ଦେଖେବି। ଆଉ ମୋର୍ ଖାନାରେ କାଣା ଅଛି, ମୁଇଁ ଏଟା ବି ଦେଖୁଛେ। ଖାନାରେ ହଉଛେ ଭାଜି, ଭାଜି କମ୍ପଲସରି, କାଏଁ ମୋର୍ ଫେଭରେଟ୍ ହେ। ଆରୁ ଆମ ଘରେ ବନେଇବାଟା ହେଟା କେନା ସବୁଦିନ ବନେଇସନ୍ ଭାଜି। ଆର୍ ଏଟା ହଉଛେ ଭଣ୍ଡା, ଅମୃତଭଣ୍ଡା ତରକାରୀ ଆଉ ଭାତ, ଏତ୍କି ଏକା। ତ ସାରସି, ତାପରେ କଥାବାର୍ତ୍ତା। ମାନେ ଆଜି ଏତେ କାମ ଅଛେ ନା, ସକାଳୁ ସବୁ ଷ୍ଟାଫ୍ ଛିଡ଼ା ହେଇଛନ୍, ହେଥିର୍ ଲାଗି ମୁଇଁ କିଛି ବି ଭିଡ଼ିଓ ନେଇ ନି ପାରବାର୍। ଆର୍ ଆଜି ଟିକେ କାମ ଜାଦା ହେଇଛେ ଯେ ଆମ ସାର୍ ଦେଖ, ସମୋସା ସବକର୍ ଲାଗି। ଭାଇ, ମୁଇଁ ମୋରଟା ତ ଖାଇ ସାରଲି ନା, ଏବେ ଯିବି କାମ କରବାର୍ ଲାଗି। ତ ଆପଣଙ୍କୁ ଗୋଟେ କାମ ବି ଦେଖିବି ମୁଇଁ କେନ୍ କାମ କରୁଛେ, ତାର ପଛେ ଦେଖା ହମା। ଚାଲନ୍ତୁ ଯିମା, ଷ୍ଟପ୍। ମୁଇଁ ଆକ୍ଚୁଆଲି କେରାଟିନ୍ କରୁଛେ। ଏଟା ଗୋଟେ ମୋର କ୍ଲାଏଣ୍ଟ ଏ, ତ କେରା ସ୍ମୁଥ୍ କରିଥିଲି, ତ ସ୍ମୁଥନିଂ ମୁଇଁ ସରେଇ ସାରଲି ନା, ଆର୍ ଏଟା କେରାଟିନ୍ ଷ୍ଟାର୍ଟ କରିଛେ। ଭାଇ, 5 ଘଣ୍ଟା, 5.5 ଘଣ୍ଟା ହେଇଗଲା ନା, କାମ ଚାଲିଛେ ଯେ ଚାଲିଛେ ଏକା ନା, ଆଉ ନି ସରବାର୍ ତା, ତ ଏଟା କଣ୍ଟିନ୍ୟୁ ଚାଲିଛେ। ଆଉ ଏବେ ମୁଇଁ ଫୋଲ୍ଡ କ୍ଲିପ୍ ନାଇଁ ଲଗେଇ ପାରେ ଯେ ଆମର ହିରୋଇନ୍‌କେ ଟିକେ ଡାକି କି ଆ ଟିକେ ଧରି ଦବ ବୋଇଲା ଯେ ଭାଇ, ଧରବା ଲାଗି ବି କେତେ ତାକେ ଖୁସାମତ କରବାକେ ପଡୁଛେ। ହେଲେ ବି ଧରିଦେଲା ହୋ, କରିଦେସି କାମ। ନାଇଁ ନାଇଁ ବୋଲସି, ଫିର୍ ବି କାମ କରି।